ବହୁତ ବଢ଼ିଆ ଲାଗୁଛେ। ଜୁହାର, ମୁଇଁ ନିବେଶ ପାଣିଗ୍ରାହୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମିଆକେ। ଆପଣମାନେ ଜାନିଛନ୍ ଯେନ୍ତା କି 2 ବରଷ ଧରିକରି ମହାମାରୀ କରୋନା ଲାଗି 2 ବରଷ ଲାଗିକରି ଆମର ଲୋକ ମହୋତ୍ସବଟା ହେଇ ନାଇଁ ପାରୁଥାଇ। ବାକି 2 ବରଷ ପରେ ଯେତେବେଲେ ଲୋକ ମହୋତ୍ସବଟା ହେଇଛେ, ଆପଣମାନେ ଦେଖିପାରୁଥିବେ କି କେତ୍କି ସାରା ଲୋକମାନେ ଭିଡ଼ ହେଇଛନ୍। ଆମେ ଏବେ ଅଛୁ ଆମର ପଲ୍ଲୀଶ୍ରୀ ମେଲା ଭିତରେ ଅଛୁଁ। ଆପଣ କ୍ୟାମେରା ପର୍ସନ କହେମି କି ଆମର ଜନତାକୁ ଟିକେ ଦେଖେଇଦେବେ, ଆମର ଲୋକମାନେ କେତେ ହେଇଛନ୍। ତ ଇ ଯେନ୍ 2 ବରଷ ପରେ ହେଇଛେ, ଆଉ ଲୋକଙ୍କର କେନ୍ତା ତାଙ୍କର ଜୋଶ ଅଛେ, କେନ୍ତା ଉତ୍ସାହ ଅଛନ୍, ଚାଲୁନ୍ ସିଧାସଳଖ ସେମାନେ ଦର୍ଶକମାନଙ୍କର ସାଙ୍ଗେ କଥା ହେମା। ମୋର୍ ସମିଆକେ ସ୍ୱାଗତ କରୁଛେ ଆଜ୍ଞା। ହଁ, thank you. 2 ବରଷ ତକ୍ ଆମର ବଲାଙ୍ଗୀରରେ ଲୋକ ମହୋତ୍ସବ ନି ହେଇଥି, କାହିଁ ବି ନି ହେଇଥି। ଯେତେବେଲେ 2 ବରଷ ପରେ ଲୋକ ମହୋତ୍ସବ ହେଇଛେ ବଲାଙ୍ଗୀରରେ, ତ ଆପଣକେ କେନ୍ତା ଲାଗୁଛେ, ଏଟାର ବାବଦରେ ଟିକେ ଶୁନୁନ୍। କହବାର୍କେ ଗଲେ ତ ବହୁତ ଖୁସି ଲାଗୁଛେ। ଦୀର୍ଘ 2 ବରଷ ଧରିକରି କେନୁ ଆଇଛନ୍? ମୁଇଁ ବଲାଙ୍ଗୀର ବରପାଲିପଡ଼ାରୁ ଆସିଛେଁ। ଦୀର୍ଘ 2 ବରଷ ଧରିକରି କରୋନା ମହାମାରୀ ଯୋଗୁଁ ବହୁତ ହନ୍ତସନ୍ତ ହେଇଥିଲେ ଲୋକ୍, ବହୁତ ଜନ ଜୀବନ ଗଲା, ବେପାର ବଣିଜ ଲୋକଙ୍କର ଧ୍ୱଂସ ହେଇଗଲା। ଦୀର୍ଘ 2 ବର୍ଷ ପରେ ଲୋକ ତାଙ୍କର ବେପାର ବଣିଜର ଆଜି ଇ ଜାଗାରେ ଆଡ଼ଭର୍ଟାଇଜିଂ କରୁଛନ୍, ବହୁତ ଲୋକ ଆସିଛନ୍, ବହୁତ ବଢ଼ିଆ ଲାଗୁଛେ। ବୁଲା ଖେଲା ଆଜି ଗୁଟେ ଫ୍ରିଡ଼ମ୍ ଫିଲ୍ ହଉଛେ, ଆର୍ ଜୀବନକେ ବହୁତ ଖୁସି ମିଲୁଛେ। କଳାକାରମାନେ ବହୁତ ବହୁତ ବିଭିନ୍ନ ରାଜ୍ୟ ମାନକେ ଆସିଛନ୍, କେନ୍ତା ଲାଗୁଛେ ପ୍ରୋଗ୍ରାମ ଆମକୁ? ବହୁତ ବହୁତ ଏନ୍ଜୟ କରୁଛୁଁ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ। ଲୋକଙ୍କର ମାନେ ଦେଖୁଛେଁ ମୁଇଁ, ଲୋକଙ୍କର ମୁହଁରେ ବହୁତ ଖୁସି ଅଛେ ମହାମାରୀ ପରେ। ଆର୍ ଆଶା କରମି ବଲାଙ୍ଗୀରବାସୀଙ୍କୁ ଆସୁନ୍, ବୁଲିକରି ଯାଉନ୍, ଆର୍ ଏନ୍ଜୟ କରୁନ୍, ଆର୍ ଲାଇଫକେ ଉପଭୋଗ କରୁନ୍। ଲୋକ ମହୋତ୍ସବ କେନ୍ତା ଲାଗୁଛେ? ବହୁତ ଭଲ୍। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା। 2 ବରଷଟା ହେଇକରି ବନ୍ଦ ହେଇକରି ଥିଲା, ଏଇଟା ତାପରେ ହେଇଛେ, କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଲୋକ ବାକ ବଜା ଗଜା କେନ୍ତା? ଏକ ନମ୍ବର। ସବୁ ଠିକ୍ ଅଛେ? ଏକ ନମ୍ବର ଆଜ୍ଞା। ଆପଣ ଦେଖିପାରୁଥିବେ କି ବହୁତ ବଢ଼ିଆ ହଉଛେ ବୋଲି କହିପାରୁଛନ୍, କାଏଁ କି 2 ବରଷ ଧରିକରି ବନ୍ଦ ଥିଲା। ତ ଚାଲୁନ୍, ଆଉ ବି ଆମର ବହୁତ ଜଣ ଆସିଛନ୍ତି, ପଚରେଇ ଦେଖମା କି ଘିନା ବିକା କରୁଛନ୍ତି। ଭଉଣୀ, ଆମର ଲୋକ ମହୋତ୍ସବ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆଉ। କେନୁ ଆସିଛନ୍? ବଲାଙ୍ଗୀରରୁ ଏକା। 2 ବରଷ ଧରିକରି ବନ୍ଦ ଥିଲା, ଏବେ ହେଇଛେ, କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ। ଆଉ 2 ବର୍ଷ, ଏଇଟା ଆମର ଯେହେତୁ ଏକ୍ଜାମ୍ ଟାଇମ୍ ବେଲେ ଟିକେ ଷ୍ଟୁଡେଣ୍ଟମାନଙ୍କୁ ବି ଫ୍ରି ହେବାର୍କେ ଏଇଟା ମିଲବା। ବୋଇଲେ ଆପଣ କହବାର୍ ଏ ହିସାବରେ ଟିକେ ଏକ୍ଜାମ୍ ସରିଥିଲେ ହେଇଥିଲେ ବଢ଼ିଆ ହେଇଥିତା। ହଁ, ଆଉ ଟିକେ ଭଲ୍ ହେଇଥିତା। ଆଚ୍ଛା, ଆଚ୍ଛା। ବହୁତ ବହୁତ ଧନ୍ୟବାଦ। ଆଉ ବି ଆମର ସାଙ୍ଗେ ଅଛନ୍, କେନ୍ତା ଲାଗୁଛେ ଦିଦି? ବହୁତ ଭଲ ଲାଗୁଛି। କୋଉଠୁ ଆସିଛନ୍? ମୁଇଁ ଭୁବନେଶ୍ୱର, ବଲାଙ୍ଗୀରରେ ଜବ୍ କରୁଛି, ଭୁବନେଶ୍ୱରରୁ ଆସିଛି। ଆଚ୍ଛା, ଆପଣ ଏଇଟା ଫାର୍ଷ୍ଟ ଟାଇମ୍ ଦେଖୁଛନ୍? First time, first time. ବହୁତ ବଢ଼ିଆ ହେଇଛି, ପ୍ରିପାରେସନ୍ ଭେରି ଗୁଡ୍, ଆଉ ସବୁ ଆରେଞ୍ଜମେଣ୍ଟ ବି ବହୁତ ବଢ଼ିଆ ଠିକ୍ ଠାକ୍ ଅଛି, ବହୁତ ଭଲ ଲାଗିଲା। ବହୁତ ଭଲ ଲାଗିଲା। ଆପଣ ଦେଖିପାରୁଥିବେ କି ବହୁତ ସାରା ଅଛନ୍ତି ଆଉ ସମସ୍ତେ କହୁଛନ୍ତି କି କେନ୍ତା ଲାଗଲା ବି ସେଟା ବି କହୁଛନ୍। 2 ବରଷ, କାଏଁ କି 2 ବରଷ ଧରିକିରି ବନ୍ଦ ଥିଲା, କରୋନା ଲାଗି ବନ୍ଦ ଥିଲା। ଆଜ୍ଞା, କେନୁ ଆସିଛନ୍? ବଲାଙ୍ଗୀରର ଆଜ୍ଞା। ମହୋତ୍ସବଟା କେନ୍ତା ଲାଗୁଛେ? ବହୁତ ବଢ଼ିଆ ଅଛି, ବହୁତ ଲୋକ ବି ଭିଡ଼ ଭାଡ଼ ଅଛନ୍। ହଁ। ବହୁତ ଖୁସି ଲାଗଲା ଦେଖିକରି। କାଏଁ କି 2 ବରଷ ବନ୍ଦ ଥିଲା, 2 ବରଷ ନି ହେଇତେ ଯେ ଟିକେ କେନ୍ତା କେନ୍ତା ଲାଗୁଥିଲା କି ନି? ବହୁତ, ମାନେ କେବେ ହେବା, କେବେ ହେବା ଭଳିଆ ଲାଗୁଥିଲା। ମନରେ ଗୁଟେ ଇଏ ଜୋଶଟେ ଆସୁଥିଲା କି ସେ କେନ୍ତା କି ଯେନ୍ତା ଗୁଟେ ପ୍ୟାସାକେ ଯେନ୍ତା ପାନି ଦରକାର, ହେନ୍ତା ଲାଗୁଥିଲା କି ନି? ନିଶ୍ଚିତ ଭାବରେ ଯେ ବହୁତ ଲୋକ ବି ଆଶା କରିକି ଥିଲେ ଯେ ମହୋତ୍ସବ କେବେ ହେବା, ଦେଖି ଯିମୁ ବୋଲିକିରି। ହଁ। ବହୁତ ଖୁସି ଲାଗୁଛି, ବହୁତ ଭିଡ଼ ଭାଡ଼ ଅଛି। ବହୁତ ବହୁତ ଧନ୍ୟବାଦ। ଆପଣ ଦେଖିପାରୁଥିବେ କି ଏତ୍କି, କାଏଁ କି 2 ବରଷ ପରେ ଯେତେବେଲେ କରୋନା ଆମର ଖତମ ହେଲା ପରେ ଯେତେବେଲେ ଗୁଟେ ଆମର ଲୋକ ମହୋତ୍ସବ ହେଇଛେ, ଆପଣମାନେ ଦେଖିପାରୁଥିବେ କି ଭିଡ଼ ଭାଡ଼ ଲୋକ, ଜାକଜମକରେ ପୁରା ବହୁତ ଭିଡ଼ ଭାଡ଼ରେ ହେଇଛନ୍। ଦେଖିପାରୁଥିବେ କେତ୍କି ସାରା ଷ୍ଟଲ୍ ଲାଗିଛେ। ଆମେ ଏଇଟା ଅଛୁଁ ପଲ୍ଲୀଶ୍ରୀ ମେଲା ଭିତରେ ଅଛୁଁ, ବହୁତ ସାରା ଷ୍ଟଲ୍ ଲାଗିଛେ। ଆଉ ଆପଣମାନକେ ଯାହା ବି କିଣବାର ଅଛି କି ଆପଣମାନେ ଆସିପାରବେ। କେନୁ ଆଇଛନ୍ ଆଜ୍ଞା? ପଦମପୁରରୁ। ପଦମପୁରରୁ ଦେଖିଛନ୍, ଲୋକ ମହୋତ୍ସବ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। କାଣା କହେବେ, 2 ବରଷ ତକ୍ ବନ୍ଦ ହେଇକରି ଥିଲା, ଏବେ କାଣା କହେବେ? 2 ବରଷ ତକ୍ ଯେନ୍ ବନ୍ଦ ହେଇଥିଲା ତ ମହାନ ମୁସ୍କିଲ ହେଇଥିଲା, ସବୁ କିଛି ତ ବନ୍ଦ ହେଇଥିଲା ଆଜ୍ଞା। ଏଇଯେନ୍ ତ ଖୁଲ୍ଲା ଏନ୍ତା, ଏଇଯେନ୍ ସବୁ ଖୁସି ଲାଗୁଛେ। ଭଲ୍ ଲାଗୁଛେ। ଆଜ୍ଞା କହୁଛନ୍ ତାଙ୍କୁ ବି ଭଲ୍ ଲାଗୁଛେ। ତ ଇଆଡ଼େ ଯିମା ଆମେ, ବହୁତ ଭିଡ଼ ଅଛନ୍ ଏ ଜାଗାରେ, ତ ସମସ୍ତଙ୍କର ଟିକେ ଟିକେ ଆମେ ପ୍ରତିକ୍ରିୟା ନେମା। ତ ଆପଣମାନେ ଦେଖିପାରୁଥିବେ କି ଦୁକାନ ବଜାରରେ ସବୁଆଡ଼େ ଏବେ ଭିଡ଼ ଭିଡ଼ ଲାଗିଛନ୍। ତ ଆମେ ପଚରେ ଦେଖମା ଏନୁ। ଆମର 2 ବରଷ ଲୋକ ମହୋତ୍ସବଟା ବନ୍ଦ ଥିଲା, ଯେ ଏବେ ନୂଆ ଯେନ୍ ଲୋକ ମହୋତ୍ସବଟା ହେଇଛେ, ଆପଣଙ୍କୁ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ ଆଜ୍ଞା? ବହୁତ ଭଲ୍ ଲାଗୁଛେ। କେନୁ ଆସିଛନ୍? ବଲାଙ୍ଗୀର ଆମର ଘର, ଏଟା ଟାଉନରେ। ବଜା ଗଜା ବାଜୁଛେ, କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ। 2 ବରଷ ପରେ ଏଇଟା ହେଇଛେ, ଭଲ୍ ଲାଗୁଛେ। 2 ବରଷଟା ବନ୍ଦ ହେଇଥିଲା, ଏବେ ଆସିକିରି ଏତ୍କି ସାରା ମାହୋଲ ଦେଖୁଛନ୍, କେନ୍ତା ଲାଗୁଛେ? ଭଲ୍, ବହୁତ ବଢ଼ିଆ ଲାଗୁଛେ। ଚାଲୁନ୍, ଆଉ ବି କେତେ ଲୋକକେ ଦେଖମା। ବାବୁ, କେନୁ ଆଇଛ? ବଲାଙ୍ଗୀର। ଲୋକ ମହୋତ୍ସବ କେନ୍ତା ଲାଗୁଛେ? ଭଲ୍। ଭଲ୍ ଲାଗୁଛେ? ହଁ। ଆଜି କେତେ ନମ୍ବର ଦିନ ଆସ୍ଲ ଏଟା ବୁଲି? ଫାଷ୍ଟ। ଆଜି ଫାଷ୍ଟ ଆସିଛ ବୁଲି? ହଁ। ଆଉ ଆଗରୁ ନାଇଁ ଆସି? ଆଗରୁ ଆସିଛି। ଭଲ୍ ଲାଗୁଛେ? ହଁ। କେନ୍ତା ଲାଗୁଛେ ଆଜ୍ଞା? ବହୁତ ଭଲ୍ ଲାଗୁଛେ ଆଉ। 2 ବରଷ ଧରିକିରି ବନ୍ଦ ଥିଲା ଆମର ମହାମାରୀ କରୋନା। ହଁ, ମହାମାରୀ ବନ୍ଦ ଥିଲା, ଏବେ କିନ୍ତୁ ବହୁତ ଭଲ୍ ଲାଗୁଛେ ଆଉ। ମାନେ ଲୋକ ବି ଭିଡ଼ ବହୁତ ହଉଛେ ଆଉ। ଆପଣ କେନୁ ଆଇଛନ୍ ଆଜ୍ଞା? ମୁଇଁ ବଲାଙ୍ଗୀରରୁ ଆଇଛେଁ, ବଲାଙ୍ଗୀର ଟାଉନରୁ। ହଁ, ହଁ। ଆମର 2 ବରଷ ଲୋକ ମହୋତ୍ସବଟା ବନ୍ଦ ହେଇକିରି ଥିଲା, ହଁ। କିନ୍ତୁ 2 ବରଷ ପରେ ଯେତେବେଲେ ଚାଲିଛେ, ଆପଣଙ୍କୁ କେନ୍ତା ଲାଗୁଛେ ମାହୋଲଟା? ଲୋକଙ୍କର ଭିଡ଼ ବି ବହୁତ ଦିଶୁଛନ୍, କେନ୍ତା ଲାଗୁଛେ ଆପଣଙ୍କୁ? ମାହୋଲ ବହୁତ ବଢ଼ିଆ ଅଛେ, ଚାଲିଛେ ଆଉ କାଣା। ତ ଲୋକ ଟିକେ ଘରୁ ବାହାରବାର ସ୍କୋପ ପାଇଲେ ଏଇଟା ଆସିଛନ୍, ହେଥିଲାଗି ଭିଡ଼ ଭାଡ଼ ହଉଛେ। ବହୁତ ଦିନ, ଆପଣ କହବାର୍ ମାନେ ବହୁତ ଦିନ ଲୋକ ଘରେ ବସିକିରି ଥିଲେ, ଜାମ୍ ହେଇଯାଇଥିଲେ, ଟିକେ ଆସିକିରି ବୁଲା କିନ୍ଦ୍ରା କରିକିରି ସେ ମଜା କରୁଛନ୍ ଟିକେ। ଗୋଡ଼ ହାତ ଫର୍ଚା କରିକିରି, ବୁଲାବୁଲି କରିକିରି ଆର୍ ଜିନିଷ ପତ୍ର ନେଇକିରି ଯାଉଛନ୍ ଆଉ। ବନ୍ଦ ଥିଲା, ବନ୍ଦ ଥିଲେ ନ୍ୟାଚୁରାଲି ଲୋକ ଘରେ ଜାମ୍ ହେଇକିରି ରହୁଛନ୍, ଆଉ ସେଥିର୍ଲାଗି ବଢ଼ିଆ ଅର୍ଗାନାଇଜ୍ ବି ଭଲ୍ କରିଛନ୍ ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେସନ। ଠିକ୍, ଠିକ୍। ବହୁତ ବହୁତ ଧନ୍ୟବାଦ ଆଜ୍ଞାଙ୍କୁ। ଧନ୍ୟବାଦ ଆଜ୍ଞାମାନଙ୍କର, ତାଙ୍କର ଜୋଶ ମାନେ ଆପଣ ଦେଖିପାରୁଥିବେ। ତ ଆପଣମାନେ ବି ଯଦି କିଛି ଆପଣମାନକେ କିଣିବାର ଅଛେ ବୋଲେ ଆପଣମାନେ ଆସିପାରବେ ଏଇ ଜାଗାରେ। ବହୁତ ସାରା ଜିନିଷରେ ବହୁତ ସାରା ଷ୍ଟଲ୍ ଲାଗିଛେ, ବହୁତ ସାରା ଷ୍ଟଲ୍, ବହୁତ ସାରା ଜିନିଷ ମାନେ ଲାଗିଛେ, ଆପଣମାନେ ଆସିକିରି ଘିନି ପାରବେ। ଆଉ ଆପଣଙ୍କୁ କେନ୍ତା ଲାଗଲା ଏଥର ମହୋତ୍ସବ, ଆପଣ କମେଣ୍ଟରେ ସିଓର ବତାବେ। ଆଉ ଲୋକ ମହୋତ୍ସବରେ ଯେନ୍ ବାହାରୁ ବି ଆସିଥିଲେ, ତାଙ୍କର କଳା, ତାଙ୍କର ବଜା ଗୀତ କେନ୍ତା ଲାଗଲା, କମେଣ୍ଟରେ ଲେଖବାର ନି ଭୁଲବେ। ଧନ୍ୟବାଦ।